ଜୁହାର, ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ ଚୁଲିହାଣ୍ଡି ରନ୍ଧାକେ ଆପଣମାନଙ୍କୁ ସ୍ୱାଗତ। ଆଜି ବନାମା ଆମେ ମୁନଗା ଫୁଲ୍ ଭଜା। ଦେଖୁନ୍, ମୁନଗା ଡାଲ୍ରେ କେତେ ଫୁଲ୍ ଅଛେ ଯେ, ଫୁଲ୍ ଇହାଚିନ୍ ଆମେ ଗୁଟେ ଗୁଟେ କରି ତୁଲି ନେମା। ଫୁଲ୍ ବି ତୁଲମା ଆର୍ କୁଢ଼ୋ ବି ତୁଲମା। ଏନ୍ତା ଏନ୍ତା କରି ସବୁ ଫୁଲ୍ ତୁଲି ଦେନୁ ଆମେ। ଦେଖୁନ୍, ଡାଲ୍ରେ ଗୁଟେ ବି ଫୁଲ୍ ନାଇନ। ଫୁଲ୍‌କେ ଇଟା ଧୁଇ ଧୁଆ କରି ଟିକେ ଶୁଖେଇ ଦେଇଥିନୁ। ଏବେ ଇହାଚିନ୍ ଆମେ ରାନ୍ଧମା। ଏଥିର୍ଲାଗି ବଡ଼୍ ପିଆଜଟେ ନେଇଛୁଁ। ପିଆଜକେ ଆପଣମାନେ ଛୋଟ୍ ଛୋଟ୍ କେନ୍ତା କରି ଆପଣଙ୍କର ଇଚ୍ଛା କାଟି ପାରବେ। ପିଆଜ୍ କଟା ସରିଗଲା ଦେଖୁନ୍। ଏବେ ଆମେ ତେଲ୍ ପକେଇଦେମା କଢ଼େଇରେ। ଏଥିରେ ଟିକେ ସୁର୍ଷୋ ଦେଇଦେମା ଆମେ। ସୁର୍ଷୋ ଫୁଟିଗଲେ ଚାର୍ ପାଞ୍ଚଟା ମିର୍ଚା ଦେଇଦେମା, କଞ୍ଚା ମିର୍ଚା। ମିର୍ଚାଟା ଦେଇଦେମା ଆମେ। ଆର୍ ମିର୍ଚାଟା ପୁରା ଗୋଲ୍ଡେନ୍ କଲର୍ ତକ୍ ହେଇଯିବା ବେଲେ ଆମେ ପିଆଜ୍ ଦେଇଦେମା। ଆର୍ ପିଆଜ୍‌କେ ବି ଆମେ ପୁରା ଲାଲ୍ ହେବାର୍ ତକ୍ ଭାଜିଦେମା। ଦେଖୁନ୍, ଆମର୍ ପିଆଜଟା ପୁରା ଲାଲ୍ ହେଇଗଲାନ। ଆଉ ଟିକେ ଲାଲ୍ କର୍ମା, ଆଉ ତାପରେ ପାତଲଘଣ୍ଟା ଦେଇଦେମା। ଦେଖୁନ୍, ପାତଲଘଣ୍ଟା ଦେଇଦେନା ଆମେ। ହଲ୍ଦି ଗୁଣ୍ଡ ଦେଇଦେମା, ମିର୍ଚା ଗୁଣ୍ଡ ଟିକେ କରି ଦେଇଦେମା। ତାପରେ ଆମେ ଏଥିରେ ନୁନ୍ ଦେଇଦେମା ସ୍ୱାଦ ଅନୁସାରେ। ପାତଲଘଣ୍ଟା ପୁରା ସନ୍ତୁଲି ହେଇଯିବାର ତକ୍ ଆମେ ତାହାକେ ଭାଜ୍ମା। ଦେଖୁନ୍, ପାତଲଘଣ୍ଟା ପୁରା ସନ୍ତୁଲି ହେଇଗଲାନ। ଆମର୍ ଭିଡିଓ ମାନେ କେନ୍ତା ଲାଗ୍ସି ଯେ କମେଣ୍ଟ କରବେ। ଦେଖୁନ୍, ପାତଲଘଣ୍ଟା ପୁରା ସନ୍ତୁଲି ହେଇଗଲାନ। ଏବେ ଆମେ ଏଥି ଫୁଲ୍ ଦେଇଦେମା। ଆମର୍ ମୁନଗା ଫୁଲ୍ ସବୁ ରୁକିଦେମା ଆମେ ଏଥି। ମୁନଗା ଫୁଲ୍‌କେ ଟିକେ ଧୁଇ କରି ଶୁଖେଇ ଦେଇଥିବେ, ଆଉ ସାଙ୍ଗ୍ ସାଙ୍ଗ୍ ଧୁଇ କରିଦେଲେ ପାଏନ୍ ଟିକେ ଜହ ଥିସି, ବଏଲେ ପାଏନ୍ ଜହ ଥିଲେ ସିଝି ଯିବା ବେଶୀ ବେଲେ ପିତା କର୍ସି ଟିକେ। ତ ଯେତେବେଲେ ମୁନଗା ଶାଗ୍, ମୁନଗା ଫୁଲ୍ ଧୁଇବେ, ଟିକେ ଶୁଖେଇ ଦେଇଥିବେ। ଦେଖୁନ୍, ଇଟାକେ କଣ୍ଟିନ୍ୟୁ ଆମେ ଭାଜ୍ମା, ଆଉ ଦୁଇ ତିନି ଥର୍ ଆମେ ଢାପି ଢାପି କରି ହେତି ଏକା ସିଝେଇ ଦେମା। ପାଏନ୍ ପୁନି ନି ଦେବେ, ପାଏନ୍ ଦେଲେ ପିତା ଲାଗ୍ସି। ଆମେ ଦୁଇଥର ଢାପି ଦେଲୁନ, ସେ ଢାପି ଢାପି ଏକା ସିଝି ଯିବା। ଦେଖୁନ୍, ପାଏନ୍ କେତେ ବାହାରଲାନ। ଆମେ ଶୁଖେଇଥିନୁ, ଫିର୍ ଭି ପାଏନ୍ ବାହାରି ଯାଉଛେ। ଏଇଟା ପୁରା ସିଝି ଗଲାନ। ଆମେ ତାର୍ ପାଏନ୍ ପୁରା ମରେଇ ଦେମା, ଟିକେ ରଖିଦେଇଥିମା କଢ଼େଇକେ ଚୁହ୍ଲାଥି। ଦେଖୁନ୍, ଆମର୍ ମୁନଗା ଫୁଲ୍ ଭଜା ପୁରା ରେଡି ହେଇଗଲାନ।